ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ମୁଇଁ ଅଛେଁ ଇଟା ସକାଲୁ ସକାଲୁ ଲେଖିଏ ବାଏର୍ ଆଡ଼େ। ତ ଚାଲୁନ୍ ତ ଆମର୍ ବାଏର୍ ଆଡ଼େ ଟିକେ ଦେଖାଉଛେଁ ମୁଇଁ ଆପଣମାନକେ ଭିଉ। ଆଉ ଏଇଟା ଖରା ବହୁତ ହେଲାନ, ଦେଖୁନ୍ ଟାଇମ୍ ହଉଛେ 7:30 କି କେତେ, ସରି, 8:30 ହେଇଗଲାନ। ଆଉ ଇଟା ମୁଇଁ ବାହାରକେ ଆଇଛେଁ, ଇଟା ପଲିଥିନ୍ ନେଇକିରି ଆଇଛେଁ, ଇଥି ମୁଇଁ ତୁଲବି ପିଆଜର ଶାଗ୍ ଆଉ ଭାଜି ତ ମିକ୍ସ କରିକିରି ଆଜ୍ ବନାବି। ଭାବୁଛେଁ କେତେ ବାହାରବା ଭାଜି ଯେ କିଏ ଜାନେ। ଦେଖୁନ୍ ସବୁ ତ ଇଏ ହେଇଗଲାନ, ଶୁଖିଗଲାନ କହୁନ୍ ଶାଗ୍ ସବଜି ମାନେ। ଏଖେନ୍ ବର୍ଷାର ସିଜନ୍ ନୁହେଁ ନା, ଇଟା ଖରା ସିଜନ୍ ହେ, ସେଥିର୍ଲାଗି। ତ ଏନେ କୁକୁଡ଼ା ଛୁଆ ମାନକେ ବି ପୁରା ଛାଡ଼ି ଦେଇଛୁଁ ବାହାରଥି ଭିତରେ ନ, ସବୁଆଡ଼େ ଘେରଉ ଅଛେ ନା ଦେଖୁନ୍। ତ ରୁଟି ରୁଟା ଟିକେ ବନେଇଦେଲୁ। ବାବୁ ଛୁଆ କହଲା, ବାବୁ କହଲା କି ରୁଟି ଖାଇବି କହଲା ବେଲେ ରୁଟି ବନେଇଦେଲୁ, ଅଧା ପୁଡ଼ି ଛାଣି ଦେଇଥିଲି। ତ ନାସ୍ତା ପତର ବି ହେଇଗଲାନ ଅଲରେଡ଼ି। ମା ଆଉ ଦେହ ଭଲ୍ ନିନ ତାଙ୍କର୍, ନାସ୍ତା କରଲେ। ତାପରେ ବି ଆଇନା ଦେଖୁନ୍, ମୁଇଁ ଝୁନଗା ଦେଖଉଛେଁ ଆପଣମାନକେ, ଦେଖୁନ୍। କେନ୍ କେନ୍ ଆଡ଼େ ଝୁଲେର୍ କହେସନ୍, ତ ଆମେ ତ ଝୁନଗା କହେସୁଁ। ମସ୍ତ ସାରା ଅଛେ ଦେଖୁନ୍। ତ ଆଉ ମା ଫେର୍ ଏଇଟା ଫୋନ୍ କରିଥିଲୁ ନାନୀକେ, ହସ୍ପିଟାଲ ନେମା ଆଏବ କହିକି, ତ ମା କହେଲେ କି ଯେ ଡାକି ଦିଅ କହେଲେ, ଲେକିନ୍ ମୁଇଁ ଭାବଲି ଡାକିଦେଲେ ବି ହେବା, ଲେକିନ୍ ତାପରେ ତାଙ୍କର୍ କାମ୍ ଅଛେ ନା, ବୋଲେ ସେଥିଲାଗି ଯାଇ ନି ପାରୁଁ କହିକିରି କହେଲେ କହୁନ୍। ଆଉ ଏଟା ନେବାର୍ କଥା ହସ୍ପିଟାଲ ଟିକେ। ଆଜ୍ଞା ଆଜ୍ କାହିଁ ନି ଯାଏ ହସ୍ପିଟାଲ ପଛେ ନେବି କହୁଛନ୍, କାହିଁ ଦେହ ପାନ୍ ଭଲ୍ ନି ଥିଲେ ବିଲକୁଲ ଭଲ୍ ନି ଲାଗେ। ତ ଚାଲୁନ୍ ଫେର୍ ମୁଇଁ ଭାଜି ଶାଗ୍ ଟିକେ ତୁଲସି, ଆଉ ଆପଣମାନକେ ଫିର୍ ସେୟାର କରବି। ଗଧା ଗୁଡ଼ା ବି ଆଜ୍ ଟିକେ ଲେଟ୍ ହେବା, କାଏଁ କହିଲେ ବେଡସିଟ୍ ଫେଡସିଟ୍ ସବୁ ସଫା କରବାର୍ ଅଛି। ଆଉ ଯେନ୍ଟା ବି ହେବା ମୁଇଁ ଆପଣମାନକେ ଫିର୍ ସେୟାର କରବି। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବେ ଆଉ ମତେ ଟିକେ ସପୋର୍ଟ କରୁନ୍, ତ ଆପଣମାନଙ୍କର ସପୋର୍ଟ ଦରକାର। ତ ଚାଲୁନ୍, ମୁଇଁ ଫିର୍ ଭାଜି ଶାଗ୍ ତୁଲୁଛେଁ, ଆପଣମାନକେ ସେୟାର କରବି। ତ ଇନେ ଦେଖୁନ୍, ଧଲା ଭାଜି ଆଉ ଇଟା ଲାଲ୍ ଭାଜି ସବୁ ମିକ୍ସ ହେ। ଦେଖୁନ୍। ଆଉ ଏଥି ମୁଇଁ ପିଆଜର ପତର ବି ଦେଇକି ରାନ୍ଧବି। ତ ଇଟା ମୁଇଁ ଦେଖୁନ୍ ଘରକେ ପଲେଇ ଆସଲି ଶାଗ୍ ସୁଗା ନେଇକିରି ଆଉ କାଟି ବାଛି ଦେଲି ସବୁ। ତାରପରେ ଇନେ ଆମର୍ ଆଶା ଯିଏ ଥିଲେ, ଗାଁର ଆଶା ଦିଦି, ଆଉ ଜଣେ ନର୍ସ ଜଣେ ଆସିଥିଲେ, ସେ ଦିଦି ବି। ତ ଇନେ ବ୍ଲଡ଼ ଟେଷ୍ଟ କରା ହଉଛେ, ତ ରିପୋର୍ଟ ତ ସାଙ୍ଗେ ସାଙ୍ଗେ ନି ଦିଅନ୍। ଇଟା ମୁଇଁ ଭାବଲି କାଏଁ ଲାଗି କହିଲେ ସିକ୍ଲିନ୍‌ର ଟେଷ୍ଟ କରା ହଉଛେ, କେତେ 30ରୁ 40 ବରଷ ଭିତରେ କହିଲେ କି କେତେ କହିଲେ, ମୋର୍ ବି ଆଉ ହେତ୍କି ଧ୍ୟାନ ନି। ସେମାନେ କହିଲେ ବେଲେ ଏଇଟା ତୁମରଟା ଟେଷ୍ଟ କଲା ହେବା କହିଲେ ସେ କାକି, ଆମର୍ ନିଜର ଘରର୍ ଲେଖିଆନ୍ ବେଲେ ହଁ କହିଲି ମୁଇଁ। ଏଇଟା ବ୍ଲଡ଼ ଦେଲି। ଜଷ୍ଟ ଇଏ ଥି ତାଙ୍କର ଗୁଟେ ଏଖେନ୍ ନୂଆ କିଟ୍ ଆସିଛେ, ଯେନ୍ଟା କି ପରୀକ୍ଷା କରସନ୍, ତାର୍ ବାଦ୍ ରିପୋର୍ଟଟା ପଛେ ଆସ୍ବା କହିଲେ, ମୋବାଇଲ୍ ନମ୍ବର କାଣା କାଣା ସବୁ ଆଧାର କାର୍ଡ଼ ଦେଇକିରି। ତ ଇନେ ଦେଖୁନ୍ ତିନିଟା ଗୁଟେ ବିନ୍ଦି ବିନ୍ଦି ଲେଖି ତିନିଟା ଇଏ ଅଛେ, ସେଥି ତିନିଟା ଜାଗାରେ ଇନେ ବ୍ଲଡ଼ ଟିକେ ଟିକେ ଦେଇ ଲାଗ୍ସି। ତ ଇଟା ଇଏ କରୁଛନ୍, ନଖ୍ ଟିକେ ବଢ଼ି ଯାଇଛେ ନା ନଖଟା ବେଲେ ସେଥିଲାଗି ନଖ୍ ଲାଗି ନା ଇଏ କରି ନି ହଉଥିଲା। ତ ମୁଇଁ ଭାବିଲି କାଟିଦେବି କହିକିରି। ତ ଆଜ୍ ଥିଲା ଗୁରୁବାର, ଗୁରୁବାର ଦିନ ନଖ୍ ନି କାଟେ କହିଲି। ତ ଯେନ୍ତା ବନବା ହେନ୍ତା ବ୍ଲଡ଼ ନେଇଯାଅ କହିଲି। ବେଲେ ଏଇଟା ବହୁତ କଷ୍ଟେ ନ ପୁରା ବ୍ଲଡ଼ ମାନେ ମତେ ନ ପୁରା ମାନେ ଇଏ କରି ଲାଗଲା ବେଲେ ଯିକିରି ହେଲା। ଆଉ ନିଜେ ନ ତାମାନେ ଜୋର୍ ସେ ପ୍ରେସ୍ କରିକରି ଇଏ କରି ଦେଖିଲେ ଯେ ବେଶୀ ବ୍ଲଡ଼ ନି ବାହାରଲା। ବେଲେ ମତେ ନ ଆଉ ଟିକେ ଇଏ କରିଦେଲି, ଜୋର୍ ସେ ଟିକେ ଚିପିଦେଲି ବେଲେ ସେନୁ ବାହାରିଗଲା ବ୍ଲଡ଼ଟା। ତାରପରେ ଏଟା ତିନ୍ ଟିପା ନେଲେ ତିନିଟା ଜାଗାରେ, ମାନେ ତିନିଟା ଜାଗା କଲେ କାଣା କି ବିନ୍ଦି ବିନ୍ଦି ଲେଖି ତିନିଟା ଦେଇ ଲାଗ୍ସି। ଆଉ ଦେଖୁନ୍ ତିନିଟା ତାର ମାନେ ଇଏ ଅଛି, ସେଟା ବୋଧେ କାଣା ଟେଷ୍ଟ କରସନ୍, ମୁଇଁ ବି ନି ଜାନି ସେତ୍କି। ତ ଇନେ ଏତ୍କି ନ ଗଧା ବୁଡ଼ା ନି କରିଥିଲି ନ, ଇନେ ମୁଇଁ ବ୍ଲଡ଼ ବି ଦେଇଦେଲି। ଆଉ ବ୍ଲଡ଼ ଟେଷ୍ଟ କରବାର୍ ଲାଗି ଇଟା ରିପୋର୍ଟ ପଛେ ଆସ୍ବା। ତ ଚାଲୁନ୍, ମୋର୍ ଭାଜି ଶାଗ୍ ବି ମୁଇଁ ରାନ୍ଧି ପକାସି, ଆଉ ତାର୍ ବାଦ୍ ଗାଧବି କହିଲି। ତ ଇନେ ଦେଖୁନ୍, ମୁଇଁ ଭାଜି ଶାଗ୍ ନେଇଯାଇଛେଁ, ଆଉ ଭାଜି ଶାଗ୍‌କେ ଦୁଇ ଥର କରି ଇଟା ଧୁଇ ଦେଇଛେଁ ଦେଖୁନ୍। ଆଉ ଇଆଡ଼େ ମୁଇଁ କଢ଼େଇ ବସାଲିନ, ପିଆଜ୍ ଦେଇ ଦେଇଛେଁ, ଲେସୁନ୍, ସୁର୍ଷୋ, ମିର୍ଚା, କରି ଆଉ ଇଟା ଟିକେ ଭାଜି ଦଉଛେଁ ଲାଲ୍ କରିକି। ତ ଇନେ ଦେଖୁନ୍, ପୁରା ଭାଜି ହେଇଗଲାନ ଏ ପିଆଜ ଲେସୁନ୍‌କେ। ହଁ, ଦଉଛେଁ। ତ ଇନେ ଦେଖୁନ୍, ଭାଜି ଶାଗ୍ ବି ମୁଇଁ ପୁରା ଭାଜି ଦଉଛେଁ। ଆଉ ଇଟା ସବୁ ଦେଲା ପରେ ଟିକେ ଢାପି ଦେମା। ଏଥି ନୁନ୍ ବି ଲଗେଇଦେବି ସ୍ୱାଦ ଅନୁସାରେ। ଆଉ ଆମର୍ ଘରର୍ କହୁଁତନି ଯେନ୍ ଆୱାଜ୍ ଆଏସି ଯେ, ହେଥିଲାଗି ମୁଇଁ ସବୁବେଲେ ଭଏସ୍ ଓଭର୍ ଦେବାର୍ ଲାଗି ମତେ ପଡୁଛେ। କାଁଜେ କହିଲେ ଦେଖୁନ୍, ଏଖେନ୍ ଦେଖିଲେ ତ ଆପଣମାନେ, ଯେନ୍ଟା କି ଭାଜି ଶାଗ୍ ଏଖେନ୍ ରାନ୍ଧୁଥିଲି, ଏତେ ଜୋର୍ ସେ ଆୱାଜ୍ ଆଏସି, ସମସ୍ତେ ଜୋର୍ ସେ କିର୍ଲାସନ୍, କାଁ କହେବେ, କିଚେନ୍ ରୁମ୍‌ଟା ବି ପୁରା ହଲ୍‌ର ପାଖେ ଲାଗିକିରି ଅଛେ। ଆର୍ ଆଏସି ହଲ୍ ନେ ହିଁ ସାଙ୍ଗେ ସାଙ୍ଗେ ଆଏସନ୍, ତ ଆଟି ଶୁନାସି ପୁରା ବହୁତ ଜୋର୍ ସେ, ପୁରା ଲାଉଡ୍ ସ୍ପିକର୍‌ରେ। ଆଉ ଲାଉଡ୍ ସ୍ପିକର୍ ଯେନ୍ ପ୍ରକାର ଆୱାଜ୍ ହେଉଛେ ଯେ ତ ଆପଣମାନେ ଜାନିଛନ୍। ତ ଇନେ ଦେଖୁନ୍, ମୋର୍ ଭାଜି ଶାଗ୍ ବି ହେଇଗଲାନ। ଏଇଟା ବହୁତ ଟିକେ ହେଲା ଦେଖୁନ୍, ଆଉ ରାନ୍ଧଲା ବେଲେ କେତେ ଦିଖୁଥିଲା। ଆଉ ପିଆଜ୍ ଶାଗ୍ ଯେନ୍ ମୁଇଁ ତୁଲିଥିଲି, ପିଆଜ୍ ବି ସେଥି ହାଲକା ସା ଦେଇଛେଁ। ବାବୁ କହେଲା, ମତେ ଅଲଗେ ବନେଇଦେବ ପିଆଜର ଶାଗ୍‌ଟାକେ କହେଲା ବେଲେ ଫେର୍ ତାକେ ଅଲଗା ବନା ହେଲା। ତ ଇନେ ଦେଖୁନ୍, ଟମାଟର ବି ଦେଇଦେଲି, ଆଉ ଟମାଟରଟା ଆମର୍ ବାଏର୍ ଏ, ମାର୍କେଟ୍ ଆଜ୍ ଯିବେ ହେଲେ ଯାଇକରି ଆନବେ। ଆଜ୍ ଗୁରୁବାର ଏ କିନି, ଆମର୍ ପାଖେନ ମାର୍କେଟ୍ ବସ୍ସି ଗାଁ ପାଖେ। ତ ଦେଖୁନ୍, ଇନେ ମୋର୍ ରେଡ଼ି ହେଇଗଲା ଭାଜି ଶାଗ୍ ବି, ଢାପି ଢୁପା ଦେ। ତାରପରେ ଇଟା ବନିଛେ ଆମିଲ୍ ଶାଗ୍। ଆଉ ଆମିଲ୍ ଶାଗ୍ ବହୁତ ଏଖେନ୍ ଖରା ମାସ ଲାଗି ବହୁତ ଟେଷ୍ଟି ଏ। ଖାନା ମୁଇଁ ତ ପୁରା ଦୁଇ ଗିନା ତିନ୍ ଗିନା ପିଇ ଦେସି। ଦେଖୁନ୍, ଇନେ ଧନିଆ ପତର୍, ଆମଚୁର୍, ଆଉ ଇନେ ଖଡ଼ା, ଯେନ୍ ଭାଜିର ଖଡ଼ା ଆଉ ବାଇଗନ୍ ଦେଇକରି ବନା ହେଇଛେ। ଇଟା ପିଆଜ୍ ଶାଗ୍ ବାବୁ ଲାଗି। ଆଉ ଇନେ ଭାଜି ଶାଗ୍ ଦେଖୁନ୍, ଆପଣମାନେ ତ ଦେଖିଛନ୍ ଭାଜି ଶାଗ୍। ତ ବସ୍ ଏନ୍ତା ସବୁ ଅଛି। ତ ଆଜିର୍ ଖାନା ପିନା ଏଟା ଭେଣ୍ଡି ବି ଥିଲା ଟିକେ, ତ ସେଟା ବି ଟିକେ ଭାଜି ଦେଇଥିଲି ହାଲକା ସା। ତ ଇନେ ଦେଖୁନ୍, ରେଡ଼ି ହେଇଗଲା ମୋର୍ ଖାନା। ଆଉ ଇଟା ଭାତ୍ ଥିଲା, ପଖାଲ୍ ବି ଥିଲା। ଆଜ୍ଞା ପଖାଲ୍ ବାଢ଼ି ଦେଇଥିଲି, ମୋର୍ ଲାଗି ଭାତ୍। ଆଉ ଥରେ ଖାଇଥିଲେ ନ ତାପନେ, ଆଉ ଏଇଟା 1-1:30 ବଜେଟା ଆମର୍ ଖାନା ହଉଛେ। ତ ଇନେ ଆମଚୁର୍‌କେ ମୁଇଁ ଆନି ଆଇଛେ, ଆମିଲ୍ ଶାଗ୍ ଆଉ ଭେଣ୍ଡି ଭଜା ଆଉ କାଣା କହେସନ୍, ଇ ଯେନ୍ ଆମର୍ ପିଆଜ୍ ଶାଗ୍ ଆଉ ଭାଜି ଶାଗ୍, ବାସ୍ ଏତ୍କି ନ। ତ ଏଇଟା ମୋର୍ ଖାନା ରେଡ଼ି ହେଇଗଲା। ମୁଇଁ ଏଇଟା ସର୍ଟରେ ବନେଇଥିଲି, ତ ନିହାତି ସେ ଭିଡ଼ିଓଟା ବି ଆପଣମାନେ ଦେଖିବେ ଯାଇକରି। ଆଉ ମୋର୍ ଇନଷ୍ଟା ଆଇଡ଼ିକେ ଟିକେ ଫଲୋ କରବେ। ଇନଷ୍ଟାର ଆଇଡ଼ି ହଉଛେ କୁମୁଦିନୀ 89। ତ ସେଟା ବି ଟିକେ ଆପଣମାନେ ଫଲୋ କରବେ ଆଉ ଦେଖିବେ। ସେଥି ବି ମୁଇଁ ରିଲ୍ସ ମାନେ ବନଉଛେଁ ଦେସି। ତ ମୋର୍ ଇନଷ୍ଟା ଆଇଡ଼ିଟା kumudini.89 ଏ, ତ ଦେଖିବେ ଆପଣମାନେ। ତ ଇନେ ମୋର୍ ରେଡ଼ି ହେଇଯାଇଛେ ଖାନା ପିନା, ମୁଇଁ ବି ଇଟା ଖାଇ ପକଉଛେଁ। ତ ଆଜ୍ଞାକେ କହିଲି ବେଲେ ଇଟା ସର୍ଟରେ ଟିକେ ବନେଇ ଦଉଛନ୍। ଆଉ ଇଟା ଆମର୍ 12 ବଜେର ଖାନା ପିନା ଏତ୍କି ନ। ଆଉ ଲଞ୍ଚରେ କହୁଁ ତ, ଆଉ ତାରପରେ ଇଟା ଖଡ଼ା ବି ବହୁତ ଟେଷ୍ଟି ଲାଗୁଥିଲା ବାଏର୍‌ର ଆମର୍। ତାରପରେ ଖାନା ପିନା ସରଲା, ଆଉ ଏଇଟା 3-4 ବଜେର ଟାଇମ୍ ହଉଥିଲା। ତ ଆଜ୍ ମାର୍କେଟ ବି ଯିବେ ଆଜ୍ଞା, ଆମର୍ କିଛି ନ ସବୁ ଖତମ୍ ହେଇଯାଇଛି। ଏଇଟା ବାପା ବସିଥିଲେ, ମୁଇଁ ଚାଉଲ୍ ବି ବାଛି ପକାଲିନ ସନ୍ଧ୍ୟା ଲାଗି, ଫେର୍ ରନ୍ଧା ବଢ଼ା ଲାଗି। ତ ଚାଲୁନ୍, ମାର୍କେଟ ନୁ କାଣା ଆନିଛନ୍ ଆପଣମାନକେ ମୁଇଁ ଦେଖଉଛେଁ, ଚାଲୁନ୍। ତ ସବୁ ଇଟା ବାହାର କରୁଛେଁ। ଖାବାଟା କିଛି ନି ଆନି କି? ନାଇଁ ଆନି। କାଏଁ? ସବୁ ସରି ଯାଇଥିଲା ନେ। କେ ସେ ବେଲେ ମୁଇଁ ଯେ ତ ହେଥିଲାଗି ମା କିଛି ନି ଖାଇ। ଜାନଲ? ପଛେ ଆନଲେ କାଁ କରବ? ଭିଡ଼ିଓ କଲି, ହଁ। ହଁ, ଚଲବା, ଖାଲି ଦେଖେଇଦେଲେ ବି ଭଲ। କାଟ କେନି, ଫଟୋ ଭିଡ଼ିଓଟା। ବାଇଗଣ କେତେ ଲେଖା? 10 ଟଙ୍କା, 20 ଟଙ୍କା କିଲୋ। 20 ଟଙ୍କା ବାଇଗଣ କିଲୋ। ଆଲୁ 20 ଟଙ୍କା, ଭେଣ୍ଡି 10 ଟଙ୍କା, ପିଆଜ? ପିଆଜ 30 ଟଙ୍କା, କାକୁଡ଼ି? କାକୁଡ଼ି 20 ଟଙ୍କା। ଯାହା ବି ହଉ, ଇଟା ମତେ ଦରକାର, ଇଟା। ପାତଳ 25 ଟଙ୍କା। ପାତଳ। ଆଉ ଟିକେ ସେ ଲୋକଟା ଦେଇଦେଲା ଅଧିକ। ଆଳୁ 20 ଟଙ୍କା, ଭଜା ଆଳୁ ବି ଆଣିଛି ମୁଁ। ଆଉ କିଛି ଦେବାର ଅଛି କି ଆପଣଙ୍କର? ଦେବାର ଅଛି? କୋଉଟା, କୋଉଟା? ହଁ, ସେଇଟା ମୁଁ ଆଣିଛି 1 କିଲୋ 25 ଟଙ୍କା ଗଲା ରେ। କ'ଣ ଏମିତି କରୁଛ ହୋ? ଦେଖ। ଛୋଟ ଛୋଟ ଆଳୁ। କେଉଁ ଗୋଟେ ସ୍ମେଲ୍ ହଉଛି ଏଇଟା? ଚୋଲେଇ। ହେଇଗଲା। ଦେଖଲେ, ଇଟା ତ ସବୁ ସବଜି ପତର୍ ଆନିଛନ୍, ଆଉ କେନ୍ଟା କେତେ ରେଟ୍ ଆଜ୍ଞା ହେଟା କହେଲେ, ହେଥିଲାଗି ମୁଇଁ ପଚରାଲି ତାହାକେ କେନ୍ଟା କେତେ ଟଙ୍କା ଲେଖା ଦେଇକିରି ଆନିଛ କହିକିରି। ତ ଇନେ ଆଲୁ, ଛୋଟ୍ ଛୋଟ୍ ଆଲୁଟା ଟିକେ ମୁଇଁ ବହୁତ ଥର କହିଥିଲି ତାହାକେ ମାର୍କେଟ ଗଲା ବେଲେ ନେଇକିରି ଆସ୍ବ କହିକିରି, ତ ଆନିଛନ୍। ଲେକିନ୍ କାଁ କରବେ, ବହୁତ ସ୍ମେଲ୍ ହଉଛେ। କାଁ ହେଲା ଯେ ମାଟିରେ କିଛି ଦେଇଥିଲେ କେଁ, କିଛି ମେଡ଼ିସିନ୍ ଫେଡ଼ିସିନ୍ ଯେନ୍ତା କି ଗ୍ୟାମେକ୍ସନ୍, ଏନ୍ତା କିଛି ଗୁଟେ ସ୍ମେଲ୍ ହଉଛେ ହେନ୍ତା। ତ ଧୁଇ ଧୁଆ କରି ଦେଖମା କେନ୍ତା ଲାଗ୍ବା ଯେ। ଆଉ ଇନେ ଦେଖୁନ୍, କଞ୍ଚା ମିର୍ଚା ସବୁ ଇ ସବୁ ଆନିଥିଲେ। ତ ଇଟା ଥିଲା ଆଜ୍ ମାର୍କେଟର ସବୁ ସାମାନ। ନେଇକିରି ଆଇଛନ୍ ଇଟା ସବୁ। ତ ଆଜିର୍ ଭିଡିଓଟା ଏତ୍କି ସବୁରେ ଥିଲା। ଇଟା ମୁଇଁ ବନେଇଛେଁ ଆଜିର୍ ବ୍ଲଗିଂଟା ମାର୍କେଟର ସବୁ। ଆଉ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।